ସମ୍ବଲପୁରୀ ଶାଢ଼ୀଥି ରୂପା ଲାଗିଛେ। ହଁ ଆଜ୍ଞା ହଁ, ଆପଣମାନେ ଠିକ୍ ଶୁନଲେ। ସମ୍ବଲପୁରୀ ଶାଢ଼ୀଥି ଲାଗିଛେ ରୂପା। ବାକି ସେ ରୂପା ଗଲା କାହିଁ? ହେନ୍ତା କିଛି ନାଇଁ, ସେ ଅଧା ଧାଗାରେ ବୁନା ହେଇଛେ ତ ଅଧା ରୂପାରେ ବୁନା ହେଇଛେ। ଇଟା ତାର୍ ମୁହୁଁ ଏ, ଆପଣମାନେ ଦେଖିପାରବେ କେତେ ବଢ଼ିଆ ଦିଶୁଛେ ଯେ। ଆଉ ଇଟା ତାର୍ ଦେହେଁ, କେନ୍ତା ମସ୍ତ ଚମକ୍ ଆସୁଛେ, ଦେଖିପାରବେ ଆପଣମାନେ। ଆଉ ଇଟା ତାର୍ ବ୍ଲାଉଜ୍ ପିସ୍ଟା। ତ ଇ ଶାଢ଼ୀଟା ଆପଣମାନଙ୍କୁ ମିଲିଯିବା ସମୃଦ୍ଧି ମେଘା ସୋରୁମରେ। ତାର୍ ପ୍ରାଇସ୍ ଯଦି ଜାନବାର୍ ଅଛେ ତ ଦୁକାନକେ ଭିଜିଟ୍ କରୁନ୍। ଦୁକାନଟା ଅଛେ ଛତିଶଗଡ଼ ସରିଆରେ, ଓଡ଼ିଶା ରୋଡ଼ରେ ଅଛେ ସମୃଦ୍ଧି ମେଘା ସୋରୁମ୍। ଆଉ ଗୁଟେ କଥା, ଯଦି ନେଇ ନି ପାରଲେ ନେଇ ନି ପାରମା, ହେଥି କାଣା ଅଛି? ଦେଖି ତ ପାରମା, ଦେଖବାର୍ ଥି କେନ ପଇସା ଲାଗ୍ସି ଯେ? ହେଥିଲାଗି ଆପଣମାନେ ଆସୁନ୍ ସମୃଦ୍ଧି ମେଘା ସୋରୁମକେ ଆଉ ରୂପାର ଶାଢ଼ୀ ଆପଣମାନେ ଦେଖିକରି ଯାଉନ୍। କେତେ ବଢ଼ିଆ ଦିଶୁଛେ, ପୁରା ବାରିକି ସେ ଆପଣମାନଙ୍କୁ ମୁଇଁ ଦେଖେଇ ଦଉଛେଁ। ଯଦି ଏଥିରେ ଫଟୋ ବି ଦେଖବାର୍ ଚାହବେ, ତ ଫଟୋ ବି ପୋଷ୍ଟ କରିଦେମି। ତ ଆପଣମାନେ କମେଣ୍ଟରେ କହବେ। ମୁଇଁ ଜାନୁଛେଁ ନ ବହୁତ ଲୋକ୍ ପ୍ରାଇସ୍ ପଚରାବେ, ଲେକିନ୍ ପ୍ରାଇସ୍ ଆପଣମାନଙ୍କୁ ଜାନବାର୍ ଅଛି ତ ସମୃଦ୍ଧି ମେଘା ସୋରୁମକେ ଭିଜିଟ୍ କରୁନ୍। ବାଏ।